ଜୁହାର, ଜୟ ମା ସମଲେଇ। Welcome back to my new vlog video, guys. ତ ବହୁତ ଦିନ ପରେ ଯେନ୍ଟା ବୈତପରା ମଣ୍ଡି ଯାତ୍ରା ଆସିଛୁ ଗାଇସ୍। ତ ଚାଲ, ବ୍ୟାକ୍ କ୍ୟାମେରା ଦେଖ। ତ ଗାଇସ୍, ଦେଖିପାରୁଥିବ ମଡ଼ି ହାଟ ପାଖକେ ଯେନ୍ଟା କି ପଲେଇ ଆସୁନେ ଆର୍ ମଡ଼ି ହାଟ ଚାଲ, ମୁଇଁ ଯେନ୍ଟା କି ଦେଖିପାରୁଥିବ ତିନକେ ତିନ ଏକା ଚାଲିଛି ରୋଡେ ରୋଡ। ଆର୍ ଏବେ ମଡ଼ି ହାଟ ପାଖ ଚାଲ, ଦେଖୁଛେ ତମକୁ। ଦେଖିପାରୁଥିବ ଗାଇସ୍, ପୁରା ଭିଡ଼ ପୁରା ଜମି ଯାଇଛେ। ଆର୍ ଏ ବାଟର ଭିଉ ପୁରା ଏଇ ପ୍ରକାର ଅଛେ। ଗାଇସ୍, ଭୟଙ୍କର ପୁରା ଭିଡ଼ ପୁରା ଜମି ଯାଇଛେ ଗାଇସ୍। ପୁରା ଭିଡ଼ ପୁରା ଜମି ସାରା। ତ ଗାଇସ୍, ଦେଖିପାରୁଥିବ ବୈତପଡ଼ା ମଡ଼ିରେ ସାହିଲ ବାବୁ ପୁରା ଭେଟି ଦେଇଛୁଁ। ଦେଖିପାରୁଥିବ ସାହିଲ ବାବୁ କାଣା କହିବା ଆଗକେ, ଚାଲ କହ ଟିକେ ଦା। ଚ୍ୟାନେଲକେ ଫଲୋ କର, ଜଲଦି ଜଲଦି ମୋର ବୋଲେ ଏନ୍ତା ସପୋର୍ଟ କର, ପିଆର ଦିଅ। ଲାଇକ୍ ସେୟାର ପୁରା ଦବେଇକିନା ମାର, ଫଲୋ ଗୋଟେ। ଖଚ୍ ଖଚ୍ ମାର, ହକ୍ କରିଦିଅ। ତ ଦା ଦେଖିପାରୁଥିବେ, କହିଦେଲେ ଯେନ୍ଟା କି ଲାଇକ୍ ସେୟାର କରବାଟା, ତ ଦବେଇକିନା ପୁରା ଦବେଇକିନା ଲାଇକ୍ ସେୟାର କର। ଗାଇସ୍, ଦେଖିପାରୁଥିବ ଫାଇନାଲି ପୁରା ଭିଡ଼ ବହୁତ ଅଛନ୍, ଆରୁ ଯେନ୍ଟା କି ଦେଖିପାରୁଥିବ, ଆର୍ ଆଗକେ ମୁଇଁ ଦେଖୁଛେ ଗାଇସ୍, ଚାଲ।